Hello guys, welcome back. ଆଉ ଯେନ୍ତା କି ଆଗରୁ ଆପଣମାନେ ଦେଖିଥିଲେ, ଆମେ ଅହମଦାବାଦରେ ଅଛୁଁ, ତ ଆମେ ଏବେ ବି ଅହମଦାବାଦରେ ହିଁ ଅଛୁଁ। ଅହମଦାବାଦର ଅଲଗା ଜାଗା ମାନେ ମୁଇଁ ଆପଣମାନକେ ସେୟାର କରିଥିଲି, ଆଉ ଅଧା ଜାଗା ଅଛି ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନୁହେଁ କରେ। ଆଉ ଅହମଦାବାଦ ହଉଛେ ଆମର ଗୁଜୁରାଟର ଶାନ, ତ ତାର ଅହମଦାବାଦରେ ବହୁତ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ପ୍ଲେସ୍ ଅଛେ, ଜାଗା ଅଛେ, ଯେନ୍ଟା କି ବହୁତ ଦେଖବାର୍ ଲାଗି ବହୁତ ବଢ଼ିଆ ଅଛେ। ଆମକେ ତ ବହୁତ ଭଲ୍ ଲାଗଲା ଫ୍ରେଣ୍ଡ, ଯେନ୍ଟା ମୁଇଁ ଏବେ ଆପଣମାନଙ୍କର ସାଙ୍ଗେ ବି ସେୟାର କରବି। ତ ଚାଲୁନ୍ ଦେଖମା ଅହମଦାବାଦର ଆଉ କେନ୍ ଏରିଆକେ ଆମେ ଯାଉଛୁଁ ଏବେ। ଆଉ ଇଟା ଆମେ ଆସିଛୁଁ ଗୋଟେ ତିରୁପତି ମନ୍ଦିରକେ, ଯେନ୍ଟା କି ଆମର ତିରୁପତି ମନ୍ଦିରର ତାର କପି ଅଛେ। ଆଉ ତିରୁପତି ମନ୍ଦିରରେ ଯେନ୍ତା ଆମର ଅଛେ ତିରୁପତିରଟା, ଇଟା ବି ହେ ଟାଇପରେ କିଛି କରାହେଇଛେ। ତ ତାର ମନ୍ଦିରଟା ବି ଦେଖୁନ୍, ପୁରାପୁରି ସେମ୍ ଟୁ ସେମ୍ ହେଇ ଟାଇପରେ ହିଁ ଅଛେ। ମାନେ ଯଦି କେଭେ ଯଦି ଅହମଦାବାଦ ଆସୁଛନ୍ ଫ୍ରେଣ୍ଡସ୍, ତ ସଫିସିଏଣ୍ଟ ଟାଇମ୍ ନେଇକରି ଆଇବେ, କାଏଁଯେ କି ଅହମଦାବାଦରେ ଦେଖବାର୍ ଲାଗି ବହୁତ ସାରା ଜାଗା ଅଛି, ବହୁତ ବଢ଼ିଆ ବଢ଼ିଆ ପ୍ଲେସ୍ ଅଛି। ଆମକେ ତ ଜଷ୍ଟ ୱାନ୍ ଡେର ହିଁ ଟାଇମ୍ ମିଲିଥିଲା, ତ ୱାନ୍ ଡେରେ ଆମେ ହେତ୍କି ଯେତ୍କି ପାରଲୁ ଆମେ କଭର୍ କରଲୁ। ବାକି ଆହୁରି ବହୁତ ଭଲ୍ ଭଲ୍ ଜାଗା ଅଛି। ଆମେ ତ ଖାଲି ମନ୍ଦିର ମାନେ ହିଁ ଖାଲି ବୁଲିଛୁଁ ଯେତ୍କି ପାରିଛୁଁ। ତ ଆପଣମାନେ ଯଦି କେଭେ ଆଇଲେ ସଫିସିଏଣ୍ଟ ଟାଇମ୍ ଧରି କରି ହିଁ ଆସବେ। ତ ଆମେ ତିରୁପତି ମନ୍ଦିର ଦେଖି ସାରଲୁ, ତାର ବାଦ ଆମେ ଆସିଗଲୁ ଇନେ ବୈଷ୍ଣୋ ମନ୍ଦିର, ଯେନ୍ଟା କି ଆମର ବୈଷ୍ଣୋ ଦେବୀ ମନ୍ଦିର ଅଛେ, ହେ ଟାଇପର କିଛି କିଛି ଲୁକ୍ ଦିଆ ହେଇଛେ, ମାନେ କି ପାହାଡ଼ କାଟି କରି ବନାଲା ଟାଇପର, ହେନ୍ତା ଟାଇପର ଲୁକ୍ ଦିଆ ହେଇଛେ। ତ ଚାଲୁନ୍ ଯିମା ବୈଷ୍ଣୋ ମନ୍ଦିର। ଚପଲ ଚୁପଲା ସବୁ ରଖିକରି ଆମେ ଇନେ ଟିକେ ହାଲକା ଲାଇନ୍ ଲାଗିଥିଲେ, ତ ହେନେ ଲାଇନ୍ ଲାଗିକରି ଆମେ ଗଲୁ। ବାକି ଇନେ ମୋବାଇଲ ରଖବାର୍ ଲାଗି ତ ନି କହି, ଲେକିନ୍ ମୋବାଇଲ ବାହାର କରବାର୍ ଲାଗି ମନା କରୁଥିଲେ, ଲେକିନ୍ ଫିର୍ ବି ତ ଭିତରେ କେହି କେହି ଫଟୋ ଉଠଉଥିଲେ, ମୋବାଇଲ ଧରିଥିଲେ, ତ ମୁଇଁ ବି ହାଲକା ଫୁଲକା ଟିକେ ହାଲକା ଆନି ଆସିଛେଁ। ଦେଖୁନ୍ ଫ୍ରେଣ୍ଡ, ସେଟା ଯେନ୍ ଦେଖା ଯାଉଛେ, ହେ ମନ୍ଦିରଟା ହେଟା ପଥର ପଥର ଟାଇପର ତାହାକେ ଲୁକ୍ ଦିଆ ହେଇଛେ। ବହୁତ ଖତରା ବନା ହେଇଛେ। ବାକି ମନ୍ଦିରଟା ପୁରା ସୁରୁଙ୍ଗ ଭିତରେ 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 ଭିତରେ, ଗଲି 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 ଥି ପୁରା ଗଲା ଲେଖେ ପୁରାପୁରି ମାନେ ଅଛେ। ଡର ବି ଲାଗୁଥିଲା, ମାନେ ପୁରାପୁରି ଭିତରେ ମାନେ ଅଣନିଶ୍ୱାସୀ ଭେଲ୍ ଲାଗ୍ବା କେଁ କହିକିନା ଭାବୁଥିଲୁ, ବାକି ହେନ୍ତା କିଛି ଫିଲ୍ ନି ହଉଥିଲା। ଲେକିନ୍ ମାନେ କି ଅନ୍ଧାର ଥି ଭିତରେ ଭିତରେ ଗଲା ଲେଖେ ମାନେ ଭଲ୍ ଲାଗଲା ଲେକିନ୍। ଏଇଟା ସେ ସୁରୁଙ୍ଗ ଭିତରେ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଭଗବାନଙ୍କର ମୂର୍ତ୍ତି ରଖା ହେଇଛେ। ଗ୍ଲାସ୍ ଫ୍ଲାସ୍ ଦେଇକରି ତାକେ ଇଏ କରାହେଇଛେ। ବାକି ଆକ୍ଚୁଆଲି ଏଇଟା ପାହାଡ଼ ତ ନୁହେ, ଲେକିନ୍ ବନା ହେଇଛେ ତାହାକେ, ମାନେ ହେନ୍ତା ଟାଇପର ବନା ହେଇଛେ, ଲେକିନ୍ ପାହାଡ଼ କାଟି କରି କରା ନି ହେଇ। ଆଉ ଭିତରେ ଦେଖୁନ୍ କେତେ ବଡ଼ ଗଛ ଅଛେ, ତିନି ଚାରିଟା ପୁରାପୁରି ଗଛ ଅଛେ, ଯେନ୍ଟା କି ପୁରା ମାନେ ହେଇଟାକେ ଭିତରେ, ଗଛ ଭିତରେ ରହିଛେ ଆଉ ହେଇଥିନ ହିଁ ମାନେ ସେ ଗୁମ୍ଫାଟା ବନା ହେଇଛେ। ତ ଆମେ ସେ ଭିତରୁ ବାହାରି ଗଲୁନ। ତ ବୈଷ୍ଣୋ ଦେବୀ ନୁ ନେକ୍ସଟ ଆମେ ପଲେଇ ଆଇଲୁ ଏଇଟା ତ୍ରିମନ୍ଦିର, ଯେନ୍ଟା କି ଏଇଟା ବି ବହୁତ ବଡ଼ ମନ୍ଦିରଟେ ଅଛେ, ବହୁତ ବଡ଼ ଏରିଆରେ ଅଛେ। ଆଉ ମାନେ ବହୁତ ଦେଖିକ୍ ଲାଗି ବହୁତ ସାଫ ସୁତରା, ବହୁତ ବଢ଼ିଆ ଲାଗୁଥିଲା ମନ୍ଦିରଟା, ରହିଯିତି ଯେନ୍ତା କି ମାନେ ଲାଗୁଥିଲା। ତ ଦେଖୁନ୍, ଏଇଟା ହଉଛେ ତ୍ରିମନ୍ଦିର। ଏଇଟା ହଉଛେ ତ୍ରିମୂର୍ତ୍ତି ମନ୍ଦିର। ତ ଆମେ ଆସିଛୁ ତ୍ରିମୂର୍ତ୍ତି ମନ୍ଦିରକେ, ଯେନ୍ଟା କି ବହୁତ ସୁନ୍ଦର ଅଛେ, ବହୁତ ବଢ଼ିଆ ଲୁକ୍ ଅଛେ। ୱାଓ, ବହୁତ ବଢ଼ିଆ ଜାଗା ଅଛେ, କାଏଁ ବଢ଼ିଆ ନି ଅଛେ, ବହୁତ ସୁନ୍ଦର ଦେଖା ଯାଉଛେ। ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ଦେଖାଯାଉଛି ଉପରୁ। ବାହାରୁ ତ ଯେତ୍କି ସୁନ୍ଦର ବନା ହେଇଛେ, ତାର୍ ଭିତରେ ଆଉ ବଢ଼ିଆ ପୁରା ଲୁକ୍, ଆହୁରି ବହୁତ ପୁରା ସ୍ପେସିୟସ୍, ବହୁତ ବଡ଼ ଆକାରରେ ହେଇଛେ। ଆଉ ଏଇଟା ବହୁତ ହାଇଟ୍ରେ ଅଛେ ମନ୍ଦିରଟା, ତ ବହୁତ ସୁନ୍ଦର ଲାଗୁଛେ। ବାହାରୁ ବି ଦେଖିବେ, ବାହାର ନଜାରା ବି ବହୁତ ବଢ଼ିଆ ଲାଗୁଛେ। ମନ୍ଦିର ମାନେ ବି ପୁରାପୁରି ହ୍ୱାଇଟ୍ ହ୍ୱାଇଟ୍, ସବୁ ଦି ପୁରା ମାର୍ବଲ ଟାଇଲ୍ସ ବି ପୁରା ହ୍ୱାଇଟ୍ର ହିଁ ଲାଗିଛେ। ତ ମାନେ ବହୁତ ସୁନ୍ଦର ଦେଖାଯାଉଛେ ଆଉ ବହୁତ ପୁରା ପିସଫୁଲ ଲାଗୁଛେ ଜାଗାଟା। ଆଉ ଏତେ ବଡ଼ ଝୁମର ଗୁଟେ ସେନେ ଲାଗିଛେ, ଯେନ୍ଟା କି ପୁରାପୁରି ତାର୍ ଲୁକ୍ ପୁରା ବଦଲେଇ ଦଉଛେ। ଗୁଟେ ନାଇଁ, ଦୁଇଟା ଝୁମର ଲାଗିଛେ, ପୁରା ବହୁତ ବଡ଼ ବଡ଼ ସାଇଜର। ଆହୁରି ବି ବୋଧେ ବନା ହଉଛେ, ମାନେ ତାର ନ୍ୟୁ ଲୁକ୍ କିଛି ତାକେ ଦିଆ ହଉଛେ। ଦେଖ, ଏଟା ମ୍ୟୁଜିୟମ ଟାଇପର ବି ଗୁଟେ ଏଟା କରା ହଉଛେ, ବାକି ସାୟଦ ଓପନ ନି ହେଇଥିଲାନ। ଦେଖୁନ୍, ସବୁନେ ରେଡ୍ ଫିତା ମାନେ ଲାଗିଛେ, ମାନେ ସବୁ ଦି କାମ ଚଲିଛେ। ତ ସାୟଦ ଆହୁରି ବେଟର, ଆହୁରି ବେଷ୍ଟ କରୁଥିବେ ସେମାନେ, ଆହୁରି ବନାବୁନି ତାର ଚଲିଛେ। ବାକି ଯେତ୍କି ବି ଆମେ ଦେଖଲୁ, ଆମକେ ତ ବହୁତ ଭଲ୍ ଲାଗଲା, ବହୁତ ସୁନ୍ଦର ଲାଗଲା। ମାନେ ଆମକେ ଟାଇମ୍ ଦରକାର, ଆମେ ବହୁତ କମ୍ ଟାଇମ୍ ଧରିକି ଆମେ ଆଇଥିଲୁ ଆକ୍ଚୁଆଲି। ତ ଇନେ ଶିବ ଭଗବାନଙ୍କର ଇଏଟା ଥିଲା, ତ ଇନେ ପୂଜା ଟିକେ ବି କଲୁ। ଆଉ ଇନେ ବାହାରେ ଛାଚ୍ ଦଉଥିଲେ ଫ୍ରେଣ୍ଡସ୍, ଗରମ ତ ବହୁତ ହଉଛେ, ତ ଛାଚ୍ ଦଉଥିଲେ। ତ ଆମେ ୱାନ୍ ୱାନ୍ କପ୍, ଗୁଟେ ଗୁଟେ କପ୍ ଆମେ ଛାଚ୍ ଆନଲୁ ଆଉ ଏନ୍ଜୟ କଲୁ। ଆଉ ଇଟା ଆମେ ଚାଲନୁ ଭୋଗ ଖାଇବାର୍ ଲାଗି। ଆଉ ଆମେ ଇଟା ଗାନ୍ଧୀନଗର ତ୍ରିମନ୍ଦିର ନିକେ ଆମେ ଆଇଛୁଁ। ଆଉ ହେନ ଦର୍ଶନ କରି ସାରି କରି ଆମେ ଯାଉଛୁ ଇଟା ପ୍ରସାଦ ଖାଇବାର୍ ଲାଗି। ଆଉ ଇଟା ଟିକେ ଦୂର ଅଛେ, କେତେ ମିଟର ହେବା ଅପା? 500 ମିଟର। 500 ମିଟର ଖଣ୍ଡେ ହେବା। ତ ଆମେ ଚାଲି ଚାଲି କରି ସମସ୍ତେ ଆମେ ଯାଉଛୁ ପ୍ରସାଦ ଖାଇବାର୍ ଲାଗି। ପ୍ରସାଦ ପାଇବାରଟା ବହୁତ ବଡ଼ କଥା, ତ ଯାଉଛୁ ଆମେ ପ୍ରସାଦ ଖାଇବାର୍ ଲାଗି। ଆମକେ ତ ବହୁତ କିଛି ଆହୁରି ମାନେ ସବୁଆଡ଼େ କଭର କରବାର ଅଛେ। ଦେଖୁଁ କେତେ କାଣା କଭର କରି ପାରୁଛୁ। ଆମର ନେ ଓନ୍ଲି 7 ବଜେ ତକ ଟାଇମ୍ ଅଛେ ସାୟଦ। 7 ବଜେ ଆମର ଟ୍ରେନ୍ ଅଛେ, ତ ଆମକେ ତାର ଭିତରେ ହିଁ ଆମକେ ସବୁ କଭର କରିକି ରେଲୱେ ଷ୍ଟେସନ ପହଞ୍ଚବାର ଅଛେ। ଦେଖୁନ୍, ପଛଦି ସମସ୍ତେ ଚାଲି ଚାଲିକି ଆସୁଛନ୍। ବାପା ମୁଇଁ ଆଗେ ଅଛୁ, ସେମାନେ ସମସ୍ତେ ପଛେ ପଛେ ଆସୁଛନ୍। ଯେନେ ପ୍ରସାଦ ଦିଆ ହଉଥିଲା, ସେନିକେ ଆମେ ପହଞ୍ଚି ଗଲୁନୁ। ଆଉ ଦେଖୁନ୍, କେତେ ବଡ଼ ହଲ୍ଟେ ଅଛେ, ବାକି ପୁରାପୁରି ଖାଲି ଥିଲେ। ସାୟଦ ଆମେ ଲେଟ୍ରେ ଆସିଥିଲୁ, ଲୋକମାନେ ଖାଲି ହେଇଯାଇଥିଲେ ନ ବୋଧେ କାଁ। ତ ଆମେ ମାନେ ବହୁତ ଫ୍ରିରେ ବଢ଼ିଆ ଆରାମରେ ପୁରା ଖାଇଲୁ। ଏଇଟା ଫ୍ରିର ପ୍ରସାଦ ନୁହେଁ ଫ୍ରେଣ୍ଡସ୍, ମାନେ ପଇସା ଦିଆ ହେଇଥିଲା, 70 ରୁପିସ୍ ୟା କେତେ ହେନ୍ତା ପର୍ ହେଡ୍ ଦିଆ ହେଇଥିଲା। ବାକି ବହୁତ ବଢ଼ିଆ ଖାନା ଥିଲା। ପ୍ରସାଦ ଯେନ୍ତା ଥିଲେ ବି ମାନେ ଭଲ୍ ଲାଗ୍ସି, ଭଲ୍ ଲାଗଲା, ଖାଇଲୁ। ତ ଇନୁ ଖାନା ପିନା କରିକିନା ଆମେ ଫେର୍ ସେ ମନ୍ଦିରକେ ଆମେ ପଲେଇ ଆଇଲୁ, ଯେନେ କି ଆମର ବସ୍ ରଖା ହେଇଛେ ଇନେ। ଆଉ ଇନୁ ଆମେ ସିଧା ଗଲୁ ଆମେ ବାହାରନୁ। ଏଟା ଅକ୍ଷରଧାମ ମନ୍ଦିରକେ, ଯେନ୍ଟା କି ବହୁତ ଫେମସ୍ ହେ ଆଉ ବହୁତ ବଢ଼ିଆ ଜାଗା ଅଛେ କହିକିନା କହୁଛନ୍। ମୁଇଁ ତ ନି ଦେଖି ଆଗରୁ। ତ ଅକ୍ଷରଧାମ ମନ୍ଦିରକେ ଗଲୁ, ଲେକିନ୍ ହେନେ ଆମକେ ସବୁ ପୁରା ବାହାରୁ ହିଁ ଫୋନ୍ ଫୋନା, ପର୍ସ ପୁର୍ସା ସବୁ ଛାଡ଼ି କରି ଯିବାର୍ ଲାଗି ପଡ଼ଲା। ତ ଆମେ କିଛି ବି ହେନେ ନି ଢୁକେ, ଆଉ ମୁଇଁ ତାର୍ ଗୁଟେ ବି ମୁଇଁ ତାର୍ ଫଟୋ କିଛି ଆନି ନି ପାରି ଫ୍ରେଣ୍ଡସ୍। ବାକି ବହୁତ ବଢ଼ିଆ ଜାଗା ଅଛି, ବହୁତ ତାକେ ତାର୍ ଲାଗି ତ ପୁରା ସେପାରେଟ୍ ଗୁଟେ ଦିନ ପୁରା ସେ ଏରିଆ ଥି ବୁଲବାର୍ ଲାଗି ପୁରା ଲାଗିଯିତା। ଲେକିନ୍ ଆମେ ସର୍ଟ ଟାଇମ୍ରେ ଯାଇକରି ଆଇଲୁ, ଲେକିନ୍ ବହୁତ ବହୁତ ଭଲ୍ ଲାଗଲା। ଆଉ ମାନେ ଇନେ ଆଗରୁ କାଣା ଆତଙ୍କବାଦୀ ମାନେ ଆଟାକ୍ କରିଥିଲେ ୟା କାଣା, ହେଥିର୍ ଲାଗି ସେମାନେ ପୁରା ବାହାରୁ ହିଁ ମୋବାଇଲ ଫୋବାଇଲ ପୁରାପୁରି ବନ୍ଦ। ଆଉ ଦେଖୁନ୍, ଇ ଏରିଆକେ ଆମେ ଏଇଟା ପହଞ୍ଚି ଯାଇଛୁଁ, ଏଇଟା ତାର୍ ବାହାର ସିନ୍ଟା ଏଇଟା। ଆଉ ଭିତରେ ତ ମୋବାଇଲ ହିଁ ନେଇ ନାଇଁ ହୁଏ, ତ ମୁଇଁ ତାର୍ ଭିତରେ କିଛି ଫଟୋ ନି ଆନି। ତ ଆଜିର୍ ଭିଡିଓକେ ମୁଇଁ ଇନେ ରଖଲି ଫ୍ରେଣ୍ଡ। ଆଜିର୍ ଭିଡିଓ ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ ଜରୁର କହେବେ, ଭଲ୍ ଲାଗଲେ ଲାଇକ୍ କରବେ ଫ୍ରେଣ୍ଡସ୍। ତ ମୁଇଁ ଏତ୍କିରେ ରହଲି, ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।